Hello guys, welcome to my vlog. କେନ୍ତା ଅଛନ୍ ଆପଣ ମାନେ? ଆମେ ବି ସବୁ ଭଲ୍ ଅଛୁଁ। ଇଟା ମୁଇଁ ସକାଲୁ ଉଠିକିରି ପୂଜା ପାଠ ସାରିକିରି ଇଟା ରାଖୀ ବନ୍ଧବାର୍ ଥି ଲାଗିଛେଁ। କାଏଁଯେ କି ଲଗନ୍ ନିନ 8:30ରୁ ସିଆଡ଼େ କହେଲେ, ବେଲେ ଜଲ୍ଦି ଜଲ୍ଦି ଇଟା ଉସରି ଉସରା କିରି ରାଖୀଟା ବାନ୍ଧି ଦଉଛୁଁ। ଇଟା ମୋର୍ ଭାଇ ମନକେ ମୁଇଁ ବାନ୍ଧି ସାରଲିନ। ଇଟା ଗଲା ବାବୁ ତାର୍ ଦିଦି ମନନେ ବନ୍ଧେଉଛେ। କେତେ ଭିଡ଼ ଲାଗିଛନ୍ ତାର୍ ଦିଦି ମନେ ଦେଖୁଁ। ପୁରା ଲାଇନ୍ ଲାଗିଛନ୍ ସଭେ ରାଖୀ ବାନ୍ଧବାର୍ ଲାଗି। ଇଟା ପୁରା ସବୁ ଢେଣା ମୁଢା ହେଇକିରି ବାନ୍ଧି ଦେଇଛନ୍, ଭିଡିଓ କରି ନି ହେଲା। ଇଟା ତିନି ଭାଇ ଦେଖୁନ୍ କେନ୍ତା ଫଟୋ ହଉଛନ୍, ତାକର୍ ରାଖୀ ବାଲା କିଏ କେତେଟା ବାନ୍ଧିଛେ କମ୍ପିଟିସନ ଲଗଉଛନ୍। ଇଟା ଦିଦି ବାନ୍ଧୁଛେ ଆମର୍ ଭାଇ ମନକେ, ଏଟା ମୋର୍ ଦୁଇଟା ଦାଦା, ଇଟା ହେଲେ ବାବୁର ବାପା ବସଲେ। ଇଟା ବାନ୍ଧୁଛନ୍ ସବୁ ଢେଣା ମୁଢା ହେଇକିରି ରାଖୀ। ପୁରା ଏତେ ଭିଡ୍ ଯେ ଆଜ୍ ଆମର୍ କହନି, ମାନେ ଜଲ୍ଦି ଜଲ୍ଦି ସଭେ ଡ୍ୟୁଟି ପତର୍ ବି ଯିବାର୍ ଲାଗି ଅଛନ୍, ଛୁଆ ମାନେ ବି, ଦିଦି ବି, ହେଲେ ସଭେ ସକାଲୁ ଗାଧି ବୁଡିକିରି ଇଟା ସବୁ ରାଖୀ ବନ୍ଧା ବନ୍ଧି ଚାଲିଛେ। ଜଲ୍ଦି ଜଲ୍ଦି ବାନ୍ଧ, ଲଗନ୍ ନିନ କହେଲେ। ଇଟା ଆଏଲି ମୁଇଁ, ଇଟା ମୁଇଁ ବି ମୋର୍ ଦଦା ମାନକେ ବାନ୍ଧି ଦଉଛେଁ, ବେଲେ ମତେ ଖିଜଉଛନ୍ କି ନି ବାନ୍ଧି ଦେବୁ ନ ତୋର୍ ବାବୁର ବାପାକେ ରାଖୀ କହିକିରି। ଆଉ ଇଟା ସବୁ ଭାଇ ବହେନ୍ ମିଶିକିରି ଦେଖୁନ୍ କେନ୍ତା ଫଟୋ ହେଇଛନ୍। ଏତ୍କି, ଆଉ ବେଶୀ ବ୍ଲଗ ନି ବନେଇ। ଇଟା ଦେଖୁନ୍, ଆମର୍ ଗୋ ମାତା ହେଇଥିଲେ। Okay guys, bye.